ମୁଇଁ ଯେତେବେଲେ ମୋବାଇଲ୍ ୟୁଜ୍ କରୁଥିମି, ସେତେବେଲେ ମତେ ଘାଏ ଏନ୍ତା ଲାଗ୍ସି ଯେ ମୁଇଁ ଯେନ୍ ପ୍ରପର୍ ଆପ୍ ୟୁଜ୍ କରୁଥିମି, ଖାଲି ସେତାକେ ନେଟ୍ ମିଲତା, ଆଉ କୌଣସି ଆପ୍ ନି ଚଲତା ବା କୌଣସି ନୋଟିଫିକେସନ୍ ନି ଆଏତା, କୌଣସି ମେସେଜ୍ ନି ଆଏତା ଆଉ କୌଣସି ଆପ୍‌ର। ତ କାଣା ଏଇଟା ସମ୍ଭବ ହେ କେଁ? ବିଲକୁଲ ସମ୍ଭବ ହେ। ତ ଜାନ୍ମା ଆଜିକା ଯେ କେନ୍ତା କରି ହେଇପାରବା। ପ୍ରୋବ୍ଲେମଟା ଇଟା ହେ ଯେ ଆମେ ଯେତେବେଲେ କୌଣସି ଗୁଟେ ପ୍ରପର୍ ଆପ୍ ୟୁଜ୍ କରୁଥିମା, ସେ ଟାଇମ୍‌ରେ ଅଲଗା ଆପ୍ ମାନଙ୍କର ନୋଟିଫିକେସନ୍ ମାନେ ଆଏସି। ଧରିନଉ କୌଣସି ଗେମ୍ ଖେଲୁଥିମା ବେଲେ ସେ ଟାଇମ୍‌ରେ କାଣା ହେବା, ହ୍ୱାଟ୍ସଆପ୍‌ର ମେସେଜ୍ ଆସ୍ଲା, ତ ସେଟା ତ ଡିଷ୍ଟର୍ବ କରବା। ତାପରେ ଆଉ ଗୁଟେ ସିଚୁଏସନ୍‌ରେ ଧରିନିଅ ଆମକେ କିଏ ୟୁଟ୍ୟୁବ୍ ଭିଡ଼ିଓ ଦେଖବାର୍ ଲାଗି ମୋବାଇଲ୍ ମାଗଲା, ତ ସେ ଟାଇମ୍‌ରେ ଆମକେ ଇଟା ଡର ଲାଗ୍ସି ଯେ ଆମର୍ ପ୍ରାଇଭେଟ୍ ଜିନିଷ୍ ମାନେ, ପ୍ରାଇଭେଟ୍ ମେସେଜ୍ କିଏ ଦେଲା ସେ ଟାଇମ୍‌ରେ ହ୍ୱାଟ୍ସଆପ୍‌ରେ, ତ ସେଟା ବି ଦେଖି ପାଏବା ବୋଲିକରି। ତ ସେ ଟାଇମ୍‌ରେ ଆମେ କାଣା ହେବା, ଅନ୍ୟ ଆପ୍ ମାନଙ୍କର ସବୁ ନେଟ୍‌କେ ବନ୍ଦ କରିଦେମା, ଆଉ ଖାଲି ସେ ଯଦି ୟୁଟ୍ୟୁବ୍ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛେ, ଖାଲି ୟୁଟ୍ୟୁବ୍ ଭିଡ଼ିଓରଟା ଅନ୍ କରି କରି ତାହାକେ ଦେଇଦେମା। ତ ଆମେ ଆଜି ଏନ୍ତା ଗୁଟେ ଆପ୍ ବାବଦ ଯେ କି ଆମର୍ ମୋବାଇଲର ସବୁଥିର ନେଟ୍‌କେ କଣ୍ଟ୍ରୋଲ କରିପାରବା, ତାମାନେ ଆମେ ଯେନ୍ଟାକେ ଚାହେମା ସେଟାକେ ଇଣ୍ଟରନେଟ୍ ଦେଇପାରମା। ତ ସେ ଆପ୍‌ର ନାଁ ହଉଛେ ନେଟ୍ ଗାର୍ଡ଼। ଇ ଆପ୍‌ଟା, ଇ ଆଇକନ୍‌ଟା, ଆଉ ଯେନ୍ଟାକି ଆମେ ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରିପାରମା, ନହେଲେ ତ ମୁଇଁ ଲିଙ୍କ୍ ଡିସ୍କ୍ରିପ୍ସନ୍‌ରେ ଦେଇ ଦେଇଛେଁ। ତ ଏଟାକେ ଡାଉନଲୋଡ୍ କଲା ପରେ ଓପନ୍ କର୍ମା। ପହଲା ତ ସେଟିଂକେ ଯିମା, ସେଟିଂର ଅପସନ୍ସକେ ଯାଇକରି ଡାର୍କ ଥିମ୍ ଅନ୍ କର୍ମା, କାଁ ହେଲା କି ଡାର୍କ ଥିମ୍ ବିନା ଭଲ୍ ନି ଲାଗେ ଏକା। ତାପରେ ବ୍ୟାକ୍ ପଲେଇ ଆସ୍ମା, ବ୍ୟାକ୍ ଆସ୍ଲା ପରେ ଅନ୍ କର୍ମା। ଅନ୍ କଲେ ବଲବା ଯେ VPN on କର ବୋଲିକରି। VPN ବେଲେ ଏଇଟା ନି ଭାବ ଯେ ଏଇଟା ଯେନ୍ ଆମେ ଅଲଗା ୱେବସାଇଟ୍ ଦେଖସୁଁ ସେ VPN ବୋଲିକରି। ଏଇଟା ହେନ୍ତା VPN ନାଇଁ ସେ, ଏଇଟା ଗୁଟେ ମୋବାଇଲ ଭିତରର VPN ଏ, ଲୋକାଲ VPN। ତ ଏଇଟା ଅନ୍ କରି ସାରମା, ତାପରେ ମେନୁ ବାର୍‌କେ ଯିମା, ଆଉ ସେଠାନେ ଦିଆହେଇଛେ ଲକଡାଉନ୍ ଟ୍ରାଫିକ୍, ତାହାକେ ଅନ୍ କର୍ମା। ଅନ୍ କଲା ପରେ ଯେତେ ବି ଆପ୍ ଥିବା ସବୁ ଲକଡାଉନ୍ ହେଇଗଲା, ମାନେ ନିଅ ଯେନ୍ତା ଅଛେ ଏବେ। ତ ଲକଡାଉନ୍ ହେଲା ପରେ କୌଣସି ଏବେ ଯେନ୍ ଧରିନିଅ ୟୁଟ୍ୟୁବ୍ ଖୋଲଲେ ନେଟ୍ ନି ଆସେ, ଚଲେଇ ନି ପାରୁ ଏକା। ଧରିନିଅ କ୍ରୋମ୍ ବ୍ରାଉଜର ଖୋଲଲେ, ସେଟା ବି ନି ଆସେ। ତାପରେ ୟୁଟ୍ୟୁବ୍ ଷ୍ଟୁଡ଼ିଓ ଖୋଲଲେ, ସେଟା ବି ନି ଆସେ। ତ କୌଣସି ଜିନିଷକେ ନେଟ୍ ନି ଆସବାର୍ ଏବେ, କାଁ ହେଲା କି ଆମେ ଲକଡାଉନ୍ କରିଦେଇଛୁ। ତାପରେ ଯିମା ଆପ୍‌କେ, ତାପରେ ସର୍ଚ୍ଚ ବାର୍‌କେ ଯିମା, ଆଉ ଧରିନିଅ ଆମେ ୟୁଟ୍ୟୁବ୍‌କେ ଖାଲି ନେଟ୍ ଦେବାର୍ ଲାଗି ଚାହୁଁଛୁ। ତ ଏନ ସର୍ଚ୍ଚ କର୍ମା ୟୁଟ୍ୟୁବ୍, ତାପରେ ଆସଲା ୟୁଟ୍ୟୁବ୍, ସ୍କ୍ରଲ୍ କର୍ମା, ଆଉ ତଲେ ଯେନ୍ ଅଛେ ଏଲାଉ ଇନ୍ ଲକଡାଉନ୍ ମୋଡ୍, ଏଇଟାକେ ଅନ୍ କରିଦେମା। ଏବେ ଯାଉଁ ବ୍ୟାକ୍, ଏବେ ଅନ୍ କର ୟୁଟ୍ୟୁବ୍, ଏବେ ଖାଲି ୟୁଟ୍ୟୁବ୍ ଆସଲା। ତ ଏନ୍ତା ହିସାବେ ଆମେ ଯାହାର ନେଟ୍‌କେ ଚାହେମା ବନ୍ଦ କରି ପାରମା, ଯେନ୍ଟାକେ ନେଟ୍ ଦେବାର୍ ଲାଗି ଚାହେମା ସେଟାକେ ଦେଇ ପାରମା। ତ ଏଥିରେ କାଣା କି ଆମେ ଗୁଟେ ଆପ୍‌ର ବି ନେଟ୍‌କେ ବନ୍ଦ କରି ଦେଇ ପାରମା, ବାକି ସବୁକେ ନେଟ୍ ଦେଇ ପାରମା। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କର, ସେୟାର କର। ଆଉ ମୁଇଁ ମୋବାଇଲ ହ୍ୟାକିଂ ରିଲେଟେଡ୍ ଗୁଟେ ପୁରା ସିରିଜ୍ ଆନବାର୍ ଲାଗି ଯାଉଛେଁ, ତ ଅପଡେଟ୍ ରହିବାର୍ ଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର।